ସାର ଲାଗି ଲାଇନରେ ଲାଗଲା ଆଧାର କାର୍ଡ। ଅଫିସ ଆଗାଡ଼େ ରାତି 3 ବଜେନୁ ଲାଇନ ଲଗାଲେ ଚାଷୀ। ସୁନ୍ଦରଗଡ଼ RCMSରେ ରେଜିଷ୍ଟ୍ରେସନ କରିଥିବାର ଚାଷୀଙ୍କର ଲମ୍ବା ଲାଇନ। ଚାଷୀମାନେ ସାର ଲାଗି ଅଫିସ ଆଗାଡ଼େ ଲାଇନ ଲମେଇଥିଲେ। ପାଖାପାଖି 3 ବଜେନୁ ସେମାନେ ସେନକେ ପହଞ୍ଚିଥିଲେ। ଗେଟ୍ ଆଗାଡ଼େ ସେମାନେ ନିଜର ଆଧାର କାର୍ଡ ରଖିକିରି ଟାକିଥିଲେ। ଆଗ୍ନୁ ଭିଲ୍ ଚାଷୀମାନେ ସାର ନାଇଁ ପାଇକରି ଫିରିଥିବାର ଲାଗି ଆଜି ଜଲଦି ଆସିକିରି ଲାଇନ ଲଗେଇଥିଲେ। ଆଜି ମାତ୍ର 60 ଚାଷୀଙ୍କୁ ସାର ଦେବାର ନିୟମ ରହିଛେ, ଯେନ୍ଟାରେ ନେଇ ଚାଷୀଙ୍କର ଭିତରେ ରିସ୍ମି ଦେଖବାରକେ ମିଲିଛେ। ଇହାଛିନ୍ ବୁଝାସୁଝା କରବାର ଉତାରୁ ଚାଷୀମାନଙ୍କୁ ବସ୍ତେ ଲେଖେନ୍ ସାର ଦିଆଯାଇଥିଲା। ଲାଇନ ଥି ଲମ୍ବିଛୁ ଏଖେନ୍ ଯାକ ରାତି 8 ବଜି, 8:30 ବଜି ବା, ଏଖେନ୍ ଯାକ ତ ନିହା ଆସନ୍ କିହେ। ଆଇଲେ ସାରଟା ଦେବେ ହେଲେ ନେମୁ, ନାଇଁ ତ ନି ଦେଲେ କେନ୍ତା ନେମୁ? ନୋଟିସ ତ ଦିଆ ହେଇଛେ, ସାର ଦେମୁ ପୁରା ନୋଟିସ ଲେଖା ହେଇଛେ, ସବୁ ଇଏ କରା ହେଇଛେ। ଯଦି ସାର ଦେବେ ହେଲେ ନେମୁ। କେତେ ହଇରାଣ, ସାର ଲାଗି ଫେରେ କେତେ ହଇରାଣ ହଉଛୁ। କହେସନ୍ ଯେ ସେ କାର୍ଡ ବାଲା କେ ଏକଲା ଦେମୁ କହେସନ୍, ହେଲେ ଆମେ ବାକି ଲୋକ କେନ୍ତା କର୍ମା ଆଜ୍ଞା କହ? ତ ସାର ନି ହେଲେ କେନ୍ତା ପହ୍ଲା ଜଗାମୁ? ଗୁଲଗୁଲା ହଉଛୁ, ଯାଉଛୁ ଆଉଛୁ, ଆମେ ଗରିବ ଲୋକ କମାମୁ ହିଁ ତ ଖାଇମୁ। ତାଙ୍କେ ଆଜ୍ଞା, ଆମେ 9 ବଜେ ଦେମା। ସେକ୍ରେଟାରୀ ବି ଭାବେ କହୁଛନ୍ ବୋଇଲେ। ଆଚ୍ଛା। ଆମକେ ତ କଲେକ୍ଟର ଚିଠି ହିସାବ ତେ ଆଜ୍ଞା ଦିନେ ଥି 60 ଲୋକ କେ ଦେଇ ପାରମୁ। 60 ଜଣ ତ ଆମର ଗଭର୍ଣ୍ଣମେଣ୍ଟର ଅଛି ଆଜ୍ଞା, ଏଇଟା 60 ଜଣ ତ ଦେଇ ନି ହୁଏ। 60 ଜଣ କରି ସବୁଦିନ ଦେମୁ ଆଜ୍ଞା, 500 ବସ୍ତା ତ ଦେଇଛେ। ସେମାନଙ୍କର ସବକିଟା ରଖମୁ ଆଜ୍ଞା ସିରିଆଲ ଥି। 60 ଜଣ ତ ଦେଇ ପାରମୁ, ଆମେ ତ ଏତକା ଦେଇ ନି ପାରମୁ ଆଜ୍ଞା।